ଜୁହାର, ମା ମଙ୍ଗଳା ହ୍ୟାଣ୍ଡଲୁମ୍କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଆସୁନ୍ ଦେଖମା କୁର୍ତ୍ତି କଲେକ୍ସନ। 44 ନୁ 46 ତକ୍ ଆମର ପାଖେ ବହୁତ ଆଭେଲେବଲ ଅଛେ। ଚାଲୁନ୍ ଦେଖମା। ଏଟା ଦେଖୁନ୍, ମେହେନ୍ଦୀରେ ବ୍ଲାକ୍ କମ୍ବିନେସନ ଅଛେ, ସପ୍ଟା ଡିଜାଇନରେ ଅଛେ, ବହୁତ ଛୋଟ ଛୋଟ କାମ ହେଇଛେ, ବହୁତ ବଢ଼ିଆ ଲାଗବା। ଇଆଡ଼େ ପ୍ଲେନ୍ ଆସବା। ବ୍ୟାକ୍ ସାଇଡରେ ଆମର ସପ୍ଟା ଡିଜାଇନରେ ପାଇପାରବେ, ବହୁତ ଛୋଟ ଛୋଟ ଡିଜାଇନ, ବହୁତ ବଢ଼ିଆ ଲାଗବା ଡିଜାଇନ। ଏଟା ଗୁଟେ ଦେଖୁନ୍, ରାମା ଗ୍ରୀନରେ ବ୍ଲୁ କମ୍ବିନେସନର ଚକ୍ର ଡିଜାଇନ ଅଛେ, ଛୋଟ ଛୋଟ ପ୍ରିଣ୍ଟ, ଟେରାକୋଟାରେ ଅଛେ, ୱାନ୍ ସାଇଡ ହେ ଆମର। ଦେଖୁନ୍, ଏଟା ଛୋଟ ଛୋଟ ପ୍ରିଣ୍ଟରେ ବହୁତ ଭଲ ଲାଗବା। ଡିଜାଇନ ବି ଆମର ନେକ୍ ଡିଜାଇନ ବି ରହୁଛେ ବହୁତ ସୁନ୍ଦର। ଆଉ ଗୁଟେ ଦେଖମା, ଆମର ବ୍ଲୁରେ ପର୍ପଲ କମ୍ବିନେସନ ଅଛେ, ମାଛ ଡିଜାଇନ ଅଛେ, ଚକ୍ର ଡିଜାଇନ ଅଛେ, ବହୁତ ସୁନ୍ଦର ଲାଗବା। ଏଟା ଦେଖୁନ୍, ବ୍ଲାକରେ ମେଜେଣ୍ଟା କମ୍ବିନେସନ ଅଛେ, ମେରୁନ କମ୍ବିନେସନ ଅଛେ, ଚକ୍ର ଡିଜାଇନ ଟେରାକୋଟାରେ ଅଛେ। କେତେ ଛୋଟ ଛୋଟ କାମ ହେଇଛେ, ବହୁତ ଭଲ ଲାଗବା। ଏଟା ଗୁଟେ ଦେଖମା, ଗ୍ରୀନରେ ଆମର ୟେଲୋ କମ୍ବିନେସନରେ ଟେରାକୋଟା ଉପରେ ଦେଖମା। ଆମର ନେକ୍ ଡିଜାଇନ ବି କେତେ ସୁନ୍ଦର, ସିମ୍ପଲ। ଏଟା ଗୁଟେ ଦେଖୁନ୍, ମେହେନ୍ଦୀରେ ବ୍ଲାକ୍ ମେରୁନ କମ୍ବିନେସନ ଦେଇଛେ, ବହୁତ ସୁନ୍ଦର ଲାଗବା। ଆମର ବ୍ୟାକ୍ ସାଇଡଟା ପ୍ଲେନ୍ ରହେବା। ଆପଣମାନକୁ ବି ଯେନ୍ଟା ଭଲ ଲାଗବା ଏଥିର୍ ଭିତରୁ ଆମର ହ୍ୱାଟ୍ସଆପ ନମ୍ବରରେ କଣ୍ଟାକ୍ଟ କରବେ। ମଠାରେ ମେରୁନ କମ୍ବିନେସନରେ। ଚାଲୁନ୍ ଆଉ ଗୁଟେ ଦେଖମା, ଅସ୍ପିନି ଡିଜାଇନରେ ବହୁତ ବଢ଼ିଆ ଲାଗବା। ଆମର ନେକ୍ ଡିଜାଇନ ବି ବହୁତ ବଢ଼ିଆ ଡିଜାଇନ ଅଛେ, ସିମ୍ପଲ ଅଛେ। ଚାଲୁନ୍ ଆଉ ଗୁଟେ ଦେଖମା ଆମେ ସପ୍ଟାରେ ରେଡ୍ ହ୍ୱାଇଟରେ, ସରି, ସପ୍ଟା ଡିଜାଇନରେ। ଆମର ନେକ୍ ଡିଜାଇନ ଦେଖୁନ୍ କେତେ ସୁନ୍ଦର ହେଇଛେ, ବହୁତ ସୁନ୍ଦର। ହ୍ୟାଣ୍ଡରେ ବି ଡିଜାଇନ ଅଛେ, ବହୁତ ଭଲ ଲାଗବା। ୱାନ୍ ସାଇଡରେ ଅଛେ ଏଟା ସବୁ। ଏଟା ଗୁଟେ ଦେଖୁନ୍, ସପ୍ଟାରେ ଆମର ବ୍ଲାକରେ ଅଛେ, ବ୍ଲାକ୍ ରେଡ୍ କମ୍ବିନେସନରେ ଆମର ପାଖେ ଆଭେଲେବଲ ଅଛେ। ଆପଣମାନକୁ ବି ଯେନ୍ଟା ବି ଭଲ ଲାଗବା, ଆପଣମାନେ ଆମର ହ୍ୱାଟ୍ସଆପ ନମ୍ବରରେ କଣ୍ଟାକ୍ଟ କରବେ। ଏଟା ପର୍ପଲରେ ବ୍ଲାକ୍ କମ୍ବିନେସନ ଆସବା, ହାଇନେକ୍ ଡିଜାଇନରେ ଦେଖୁନ୍। ଆଉ ଗୁଟେ ଦେଖାମି, ବ୍ଲୁରେ ରେଡ୍ କମ୍ବିନେସନ, ବ୍ଲୁରେ ରେଡ୍ କମ୍ବିନେସନ ସପ୍ଟାରେ ଆସବା। ବ୍ଲାକରେ ରେଡ୍ କମ୍ବିନେସନ ଆସବା, ମାଛ ବର୍ଡର ହେଇଛେ। ଦେଖୁନ୍, ମାଛ ବର୍ଡର ହେଇଛେ, ବହୁତ ଭଲ ଲାଗବା, ଛୋଟ ଛୋଟ ପ୍ରିଣ୍ଟ ଅଛେ। ୟେଲୋରେ ବ୍ଲାକ୍ ଦେଖାମା, ହାଇନେକ୍ ଡିଜାଇନରେ ଦେଖାମା ଏବେ। ୟେଲୋରେ ବ୍ଲାକ୍ କମ୍ବିନେସନ ଦେଇଛେ ଆମର ହାଇନେକ୍ ଡିଜାଇନରେ, ବହୁତ ସୁନ୍ଦର ଲାଗବା। ପଫ୍ ହ୍ୟାଣ୍ଡ ବି ଆମର ରହୁଛେ ୱାନ୍ ସାଇଡରେ। ଏଟା ଆପଣମାନେ ପାଇପାରବେ, ଆଭେଲେବଲ ପ୍ରାଇସରେ ପାଇପାରବେ। ଏଟା ଦେଖୁନ୍, ଆମର ପିଚରେ ବ୍ଲାକ୍ କମ୍ବିନେସନ ଆସବା, ବହୁତ ସୁନ୍ଦର ଲାଗବା। ଡିଜାଇନ ଅଛେ ନେକ୍‌ରେ ବି। 44, 46ରେ ଆଭେଲେବଲ ପାଇପାରବେ। ଏଟା ଆମର ହ୍ୱାଇଟ୍ ରେଡ୍‌ରେ ସପ୍ଟା ଅଛେ। ନେକ୍‌ରେ ବି ଡିଜାଇନ ଏଟା, ହ୍ୟାଣ୍ଡରେ। ଇତାର ଆମର ଦୁଇଟା ପିସ୍ ଅଛେ। ଚାଲୁନ୍ ଆଉ ଗୁଟେ ଦେଖାମି, କପର ସଲଫେଟରେ ବ୍ଲୁ କମ୍ବିନେସନ, ରେଡ୍ କମ୍ବିନେସନରେ ସପ୍ଟାରେ ଦେଖାମି ଗୁଟେ। ଆମର ନେକ୍ ଡିଜାଇନ ଦେଖୁନ୍, ବହୁତ ସୁନ୍ଦର ଛୋଟ ଛୋଟ କାମ ହେଇଛେ, ବହୁତ ସୁନ୍ଦର ବି ହେଇଛେ ଆମର ନେକ୍ ଡିଜାଇନ। ହ୍ୟାଣ୍ଡ ଡିଜାଇନ ଦେଖୁନ୍, ବହୁତ ସୁନ୍ଦର ହେଇଛେ। ଚାଲୁନ୍ ଦେଖମା ବ୍ଲୁରେ ସ୍କାଏ କମ୍ବିନେସନର, ବ୍ଲୁରେ, ସରି, ସ୍କାଏରେ ବ୍ଲାକ୍ କମ୍ବିନେସନରେ ଦେଖମା। ଦେଖୁନ୍, ଆମର ପଫ୍ ହ୍ୟାଣ୍ଡ ବି ରହୁଛେ, ଡିଜାଇନ ବି ଅଛେ ଗଲାରେ, ଗଲା ପ୍ଲେନ୍ ରହେବା, ସାଇଡରେ ଡିଜାଇନ ଅଛେ। ଚାଲୁନ୍ ଆଉ ଗୁଟେ ଦେଖମା, ବ୍ଲୁରେ ରେଡ୍ କମ୍ବିନେସନରେ ସପ୍ଟା ଡିଜାଇନରେ ବହୁତ ସୁନ୍ଦର ଲାଗବା, ବହୁତ ସୁନ୍ଦର ଡିଜାଇନଟେ ଅଛେ। ଦେଖୁନ୍, ଆମର ନେକ୍ ଡିଜାଇନଟା ବହୁତ ସୁନ୍ଦର ଅଛେ, ଦେଖୁନ୍। ଏଟା ଗୁଟେ ଦେଖୁନ୍, ଆମର ଅସ୍ପିନି ଡିଜାଇନରେ ଦୁଇଟା ଅଛେ, ଦୁଇଟା ଡିଜାଇନ ଅଛେ ଆମର, ଆଭେଲେବଲ ଅଛେ। ଏଟା ଆମର 46, 44ରେ ଆଭେଲେବଲ ଅଛେ କୁର୍ତ୍ତିମାନେ। ଆପଣମାନକୁ ଏଥିର୍ ଭିତରୁ ଆଜିର୍ ଲାଗି ଏତ୍କି। ଆପଣମାନକୁ ଯେନ୍ଟା ବି ଭଲ୍ ଲାଗବା, ଆମର ହ୍ୱାଟ୍ସଆପ୍ ନମ୍ବରରେ କଣ୍ଟାକ୍ଟ କରବେ। ଜୁହାର, ଜୟ ମା ସମଲେଇ।